ହ୍ୟାଲୋ ଗାଇଜ୍, ଆଜିକାର ଭିଡ଼ିଓରେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆର୍ ମୁଇଁ ଆଜି ଯାଇଥିଲି ନାରାୟଣପୁର ପାଖେ ବଲାଡ଼ି ଗୁଟେ ସୁନ୍ଦର ମନ୍ଦିର ଅଛେ, ଆଉ ସେଟା ଆପଣମାନଙ୍କୁ ଏଇଟା ଦେଖଉଛେଁ। ଦେଖୁନ୍, ଗୁଟେ ବଢ଼ିଆ କୀର୍ତ୍ତନ ମଣ୍ଡଳୀଟେ ହେଇଛେ, ବିଭିନ୍ନ ପ୍ରକାର ଚିତ୍ର ସବୁ ଅଛେ, ଦେଖବାକେ ବହୁତ ସୁନ୍ଦର ଲାଗୁଛେ। ଆଉ ସେପଟେ ହେଟା ଯେନ୍ ବାଉଁଶର ଇଏ ସବୁ ଦିଆ ହେଇଛେ, ହେଟା ଗୁଟେ ରାମ ମନ୍ଦିରଟେ ବନଉଛନ୍। ଇନେ ଯେନ୍ ବାବା ରହେସନ୍, ସେ ବାବା ବହୁତ ସୁନ୍ଦର ହାତ୍ ଦେଖସନ୍, ଆର୍ ସମସ୍ତଙ୍କର ଯେ ବି ଆଏସି ମନସ୍କାମନା ପୂର୍ଣ୍ଣ ହେସି ତାଙ୍କର୍। ଆଉ ଯାର୍ ଇଚ୍ଛା ହଉଛେ ଟିକେ ଦେଖି ବି ଆସବେ। ଇଟା ମୋର୍ ଅନୁଭୂତିରୁ ମୁଁ କହୁଛେଁ, ଆଉ କିଏ ମତେ ଶିଖେଇ ନାଇଁ କି ପଢ଼େଇ ନାଇଁ। ଦେଖୁନ୍, ବାବା ବହୁତ ପରିଶ୍ରମ କରି ଲୋକଙ୍କର ଦାନରେ ଇ ସବୁ ମନ୍ଦିରଟା ଗଢ଼ା ହେଇଛେ। ଆଉ ଇଟା ଗୁଟେ ବଢ଼ିଆ ସୁନ୍ଦର ବରଗଛଟେ ଅଛେ। ଆଉ ଦେଖୁନ୍, ମନ୍ଦିରର ଦୃଶ୍ୟଟା ବଢ଼ିଆ ହେଇଛେ ଦେଖବାର୍ ଲାଗି, ବହୁତ ଖୁବ୍ ସୁନ୍ଦର ଲାଗୁଛେ। ଆଉ ଏ ଦେଖୁନ୍, ଇଟା ରାସ୍ତାଟା ଅଛେ, ବଢ଼ିଆ ରାସ୍ତା ବି ହେଇଛେ। ଆପଣମାନେ ଆରାମସେ ବୁଲିକିରି ଯାଇପାରବେ, ମନଟା ଖୁସି ଲାଗ୍ବା। ଆଉ ଦେଖୁନ୍, ଆଉ ଆପଣମାନେ ମୋର୍ ଭିଡ଼ିଓକେ ଦେଖୁଛନ୍, ଦେଖିକରି ଇଏ କରିଦଉଛନ୍, ଟିକେ ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍କେ ଦବେଇ ଦେବେ, ଯେନ୍ ବି ମୁଇଁ ନୂଆ ଭିଡ଼ିଓ ଛାଡ଼ବି, ସବୁ ଆପଣମାନଙ୍କର ପାଖକେ ନୋଟିଫିକେସନ୍ ଯିବା। ଦେଖୁନ୍, ଏ ମନ୍ଦିରର ଇଟା ପୁରା ଚୂଡ଼ା ପର୍ଯ୍ୟନ୍ତ ମୁଇଁ ଫଟୋଟା ଉଠେଇଥିଲି। ଆଉ ଲୋକମାନେ ଆଇଲେ ମନ୍ ଦୁଃଖ ଥିଲେ ବି ଇନେ ଟିକେ ବସିଦେଲେ ବହୁତ ଶାନ୍ତି ଲାଗ୍ସି। ଆର୍ ଗୁଟେ କଥା କହେମି, ମତେ ଗଛ୍ ପତର୍ ଟିକେ ଥିଲେ ଭଲ୍ ଲାଗ୍ସି, କିନ୍ତୁ ଇନେ ବେଶୀ ଗଛ୍ ପତର୍ ନିନ। ଏ ଦେଖୁନ୍, ବଢ଼ିଆ ଷ୍ଟାଚୁ ମାନେ ବି ହେଇଛେ। ଆଉ ଦେଖୁନ୍, କାରୁକାର୍ଯ୍ୟମୟ ହେଇଛେ। କେନ୍ଠାନୁ ମିସ୍ତ୍ରୀ ଆସିକିରି କରିଥିଲେ, ମୁଇଁ ବି କହି ନି ପାରେ। ଏଟା ମୋର୍ ଦୁକାନ ପାଖାପାଖି ଯେହେତୁ ଲାଗି ମୁଇଁ ଭିଡ଼ିଓଟେ ବନେଇକିରି ଦେଇଦେସି, ଆପଣମାନେ ଦେଖବାକେ ପାଇବେ ବୋଲିକିରି ଭାବଲି। ଆଉ ଦେଖୁନ୍, ବଢ଼ିଆ ସୁନ୍ଦର ସୁନ୍ଦର ଫୁଲ୍ ବି ଭିତରେ କଟା ହେଇଛେ, ଆର୍ ବି କାମ୍ ହେବା ତାଲି। ଆଉ ପ୍ରତ୍ୟେକ ମଙ୍ଗଳବାର ଦିନେ ଏଠାନକେ ହନୁମାନ ପୂଜା କରବାର୍ ଲାଗି ଆଏସନ୍। ମଙ୍ଗଳବାର ଥିଲା ତ ମୁଇଁ ହେ ପାଖେ ଗୁଟେ ଦୁକାନଟେ, ନଡ଼ିଆ ଦୁକାନଟେ, ନଡ଼ିଆ ଘିନଲି ଆର୍ ଏଠାନକେ ଆସଲି। ଦେଖୁନ୍, ଇନେ ଗୁଟେ ଆଶ୍ରମଟେ ହେବା, ସ୍କୁଲ ହେବା ବୋଲିକିରି କହୁଥିଲେ, ଯେନ୍ ମାନେ କି ଆବାସିକ ବିଦ୍ୟାଳୟ ଯେନ୍ଟା କୁହାଯାଏସି, ହେଟା ହେବା ବୋଲିକିରି କହୁଥିଲେ। ହେବା କି ନାଇଁ ମୁଇଁ ସେଟା କହି ନାଇଁ ପାରେ। ବାବା ବହୁତ ବଢ଼ିଆ ଲୋକ୍ ଆନ୍, ଯାର୍ ଦେଖାବାର କଥା ଆସିକିନା ଦେଖାବେ ହାତ୍ ବି। ଆର୍ ମନ୍ଦିରକେ ବି ପୂଜା କରି ଆଇବେ। ଇନେ ହନୁମାନ ପୂଜା ପାଇସନ୍। ମୁଇଁ ଥମ୍ବନେଲରେ ଦେଇଥିଲି ପବନ ପୁତ୍ର ବୋଲି, ପବନ ପୁତ୍ର ବୋଇଲେ ହଉଛେ ହନୁମାନ। ଆପଣମାନେ ଜାନି ପାରିଥିବେ। ଦେଖୁନ୍, ପୂଜା କରମି। ଇଟା ପୂଜକ ପୂଜା କରୁଛନ୍। ଦେଖୁନ୍, ସାଧା ଜାଗାରେ ପୂଜା ପାଉଛନ୍। ପୂଜାଟା। ମନ୍ଦିର ପ୍ରତିଷ୍ଠା ହେଲା ପରେ ଯାଇକିରି ସେନେ ଭଗବାନ ବସବେ। ଟିକେ ମନ୍ତ୍ର ଉଚ୍ଚାରଣ କର। ହଁ। ହଁ। ଓମ୍, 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 ଓମ୍ ଶ୍ରୀ ହନୁମତେ ନମଃ ନମଃ। ଧାୟ ନମଃ ପଞ୍ଚମୁଖେ ନମଃ, ଶନି ନିବାୟ ଦୁଷ୍ଟ ନିବାୟ ତାଙ୍କର ଭକ୍ତ ହିତକରଙ୍କ ପ୍ରଭୁ ଭସ୍ରଗତ ଦୁଃଖ ବିଷ୍ଣୁ। ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଓଁ ନମଃ ଭଗବତେ ବାସୁଦେବାୟ ନମଃ। ଓମ୍। ତୁମର ନାଁ? ମୋର୍ ନାଁ ବିନୋଦିନୀ ବେଜ୍। ଓ ବିନୋଦିନୀ ବେଜ୍‌ର ମନସ୍କାମନା ପୂର୍ଣ୍ଣ କର ବାବା। ଭସ୍ରଗତ ଦୁଃଖ ତାଙ୍କ ସପରିବାର କୁଟୁମ୍ବେ ଶାନ୍ତି ରଖ, ଶାନ୍ତି କର, ବୀର ରକ୍ଷା କର, ଉଦ୍ଧାର କର, ବଳ ବିଦ୍ୟା ବୁଦ୍ଧି ଦିଅ ପ୍ରଭୁ। ଓମ୍। ହେ ବାବା, ଯେନ୍ଥିର୍ ଲାଗି ଆଇଛନ୍ ତାଙ୍କର ମନୋବାଞ୍ଛା ପୂର୍ଣ୍ଣ କର, ଭଲ୍ କରି ରଖିଥ ପ୍ରଭୁ। ଜୟ ବୋଲେ ଜୟଯୁକ୍ତ ହୋ ବାବା, ଜୟ ବଜରଙ୍ଗ ବଲି ଭଗବାନ ପ୍ରଭୁ। ଓମ୍। ଇଟା ମହାପୁରୁ ପୂଜା ପାଏସନ୍? ହଁ। ମନସ୍କାମନା ପୂର୍ଣ୍ଣ ହେସି ନାଇଁ କେଁ? ପୂଜାରୀ ଅଛନ୍ ଭିତରେ, ଆମେ ଟିକେ ଦେଖଉଛୁଁ ତାଙ୍କୁ। ଆଉ ପୂଜା ମଧ୍ୟ ମୁଇଁ ଏବେ କରମି, ଟିକେ ଦେଖୁନ୍। ଇନେ ପୂଜା କରୁଛନ୍। ସବୁ ମନ୍ଦିରର ଦୃଶ୍ୟ ତ।